ମୋର୍ ନାଁ ତୃପ୍ତି ସାଥୁଆ, ବିଏଡ୍ ଫାର୍ଷ୍ଟ ଇୟର, ରାଜେନ୍ଦ୍ର ୟୁନିଭର୍ସିଟି। ଉଦ୍ଦେଶ୍ୟ ମାନେ ଜନସାଧାରଣକେ ସଚେତନ କରବାର୍ ଲାଗି। କାଁ ହେଲେ କି କେତେ ଲୋକ୍ ଏନ୍ତା ବି ରହିଯାଉଛନ୍, ଯେନ୍ ମାନେ ଜାଣୁଛନ୍ କି ତାଙ୍କୁ ଏଡ୍ସ ଅଛି, ଫିର୍ ବି ସେମାନେ କହେବାର୍ ଲାଗି କେତେଟା ଜାଗାରେ ସଂକୋଚ କରୁଛନ୍। ତ ଆମେ ଚାହୁଁଛୁ କି ସେମାନେ ନିଜର୍ ମାନେ ଯେନ୍ ସଂକୋଚଟା ରହୁଛେ, ସେନୁ ଦୂରେଇ ଆସିକରି ନିଜେ ପରୀକ୍ଷା କରୁନ୍, ନିଜର୍ ସାଙ୍ଗେ ସାଙ୍ଗେ ନିଜର୍ ପରିବେଶକେ ବି ସୁରକ୍ଷିତ ରଖୁନ୍। ଆଉ ଯଦି କାହାକେ ବି ଇ ପ୍ରୋବ୍ଲେମଟା ହଉଛେ କି ଅସୁବିଧା ହଉଛେ, ଡାକ୍ତରଖାନାରେ ଆଜିକାଲି ସରକାରଙ୍କ ଦ୍ୱାରା ବହୁତେ ମାଗଣାରେ ଚିକିତ୍ସା ଆଉ ଔଷଧ ବି ଦିଆଯାଉଛେ। ତ ସେମାନେ ତାହାର ସୁଯୋଗ ଉଠଉନ୍, ନିଜକୁ ସୁରକ୍ଷିତ ରଖବାର୍ ସାଙ୍ଗେ ନିଜର ସମାଜକେ ବି ସୁସ୍ଥ କରି ଗଢୁନ୍। ଲୋକ ସାର୍ ସଚେତନ ହେବେ, ମାନେ ଲୋକ ଜାନଲେ ସଚେତନ ହେବେ। ଯଦି ଇ ଜିନିଷଟା ଆମେ ଯାହା କରୁଛୁଁ, ତାର ଯଦି ମେନ୍ ମୋଟିଭଟା ତାଙ୍କର ପାଖେ ଯାଇକରି ପହଞ୍ଚି ପାରୁଛେ, ତ ସେମାନେ ମାନେ ଆମେ ଜାଣିଛୁଁ ଯେ ସେମାନେ କୌଣସି ନା କୌଣସି ମାନେ ତାଙ୍କର ମନରେ ଗୁଟେ ଘର ବନେଇଥିବା, ଆଉ ସେମାନେ ନିହାତି ଚାହିଁବେ କି ଆମେ ସଚେତନ ରହମୁ କେନ୍ତା କରି। ଆଉ ଯାହାକେ ବି ଇ ଜିନିଷ ମାନେ ଆଉଛେ କି ସିମ୍ପଟମ୍ସ ଦେଖା ଦଉଛେ, ତ ସେମାନେ ମାନେ ସିଓରଲି ଯାଇକରି ଡକ୍ଟର ନ ଚେକ୍ କରେଇ ପାରବେ। ହଁ, କାହେଲେ କି ଆମର୍ ସମାଜର ଗଠନ ଫାର୍ଷ୍ଟ ଆମର୍ ଘରୁ ହେଇଥିସି। ଆମେ କେନ୍ ବ୍ୟାକଗ୍ରାଉଣ୍ଡ ରୁ ଆସୁଛୁଁ, କେନ୍ତା ମାନେ ଆମର୍ ଯଦି ମା ବାପା ଆଜି ଶିକ୍ଷିତ, ତ କାଲି ଛୁଆ ବି ଶିକ୍ଷିତ ହେବେ। ତାର ମତଲବ ଇଟା ନାଇଁ କି ଯେନ୍ ମାନେ ଶିକ୍ଷିତ ନୁହେଁ, କି ଇଟା ଗୁଟେ ଡିଗ୍ରୀ ବେସିସ ରେ ନୁହେଁ, ସେମାନେ ମାନେ ଶିକ୍ଷିତ ଆଏ। ଆଉ ଆଜିର ସମାଜ ଯୁଗ ଏତ୍କି ଆଗକେ ବଢଲାନ ଯେ ସେମାନେ ମାନେ ନିହାତି ଭାବେ ଶିକ୍ଷିତ। ତ ସେମାନେ ନିଜର ଛୁଆ ମାନଙ୍କୁ ଯଦି କିଛି ବି ହେନ୍ତା ହେଇଛେ, ସେମାନେ ମାନେ ତାଙ୍କୁ ମାନେ ଆପ୍ରୋଚ କରବାର କଥା କି ଆମର୍ ସାଙ୍ଗେ ସେତ୍କି କୁହ, ଆଉ ମାନେ କାଣା ତମକୁ ଅସୁବିଧା ହଉଛେ କୁହ, ଆମେ ଡକ୍ଟର ନିକେ ଯିମା, ସଭେ ମିଶିକରି ଏଡ୍ସ ସାଙ୍ଗେ ଲଢେଇ କରମା। ଇଟା ମାନେ ବେସିକାଲି 2 ଦିନରେ ହେଇଛି। ଗୁଟେ ଦିନ ସ୍କ୍ରିପ୍ଟ ରାଇଟ୍ କରିଥିଲି ମୁଇଁ, ଆଉ ତାରପରେ ଗୁଟେ ଦିନରେ ହିଁ ପ୍ରାକ୍ଟିସ କରି କରି ଦିଆହେଲା। ଇନ ସର୍ବସାଧାରଣକେ କହେମି, ଖାଲି ଏତ୍କି କହେବାର୍ ଲାଗି ଚାହୁଁଛେ ଯେ ମାନେ ବିନା ସଂକୋଚରେ ସାମ୍ନା ଲୋକକେ ଯଦି ଏଡ୍ସ ହେଇଛେ, ତାଙ୍କୁ କିଛି ମାନେ ବିନା ଭେଦଭାବ କରି କରି ସେମାନେ ମାନେ ତାଙ୍କୁ ବୁଝୁନ୍ କି ଇଟା ଗୁଟେ ରୋଗଟେ ଆଏ, ଯେନ୍ଟା କି ବହୁତେ ମଲ୍ଟିପଲ ଫ୍ୟାକ୍ଟର୍ସ ରୁ ହେଇପାରିଥିସି। ତ ସେମାନେ ତାଙ୍କେ ଗୁଟେ ନିମ୍ନ ଦୃଷ୍ଟିରେ ନାଇଁ ଦେଖିକରି ତାଙ୍କୁ ମାନେ ସାଧାରଣ ମଣିଷ ଭାଗି ବିହେଭ କରୁନ୍। କାହେଲେ କି ଆମେ ଯଦି ଜଣଙ୍କର ସାଙ୍ଗେ ନର୍ମାଲ ବିହେଭ କରୁଛୁ, ସେ 80% ମେଡିସିନ ର କାମ ସେ ହିଁ କରିଦେସି। ଥିମ୍ଟା କାଣା ରହେବା? ଆଜିର ମାନେ ସଚେତନ ରୁହ ନ ରହି ଭୟରେ, ଏଡ୍ସ ହାରିଯିବ ଆମରି ହାତରେ। ଆଶା କରୁଛୁ ଯେ ସଫଳ ଭାବରେ ଲୋକ କିଛି ଧ୍ୟାନ ଦେବେ, ସେଥିପାଇଁ ପଥପ୍ରାନ୍ତ ନାଟକ ତାଙ୍କୁ ସହାୟକ କରାଇବ, ତାଙ୍କ ଦୃଷ୍ଟି ଆକର୍ଷଣ ପାଇଁ। ଏଡ୍ସ ରୋଗର ନିରାକରଣ ପାଇଁ ସଚେତନତା ଦରକାର, ଆଉ ତାହା ପଥପ୍ରାନ୍ତ ନାଟକ ମାଧ୍ୟମରେ। ତମେ ବ୍ଲଡ କର, ତମ ବ୍ଲଡ ଗ୍ରୁପ କଣ? ଏଇଟା ବିଏଡ୍ ଆଉ ଇଣ୍ଟିଗ୍ରେଟେଡ୍ ବିଏଡ୍ ଦୁଇଟା କୋର୍ସର। ତମର ଏ ପଜିଟିଭ, ଆଉ ତମର? 250 ଜଣ ଛାତ୍ରଛାତ୍ରୀ ଆଉ 20 ଜଣ ଟିଚିଂ ଶିକ୍ଷକ ଶିକ୍ଷୟିତ୍ରୀମାନେ ସାମିଲ ହୋଇଛନ୍ତି। ଭଲ୍ ଅଛେ ତ? ଦେଖ ତ ଆଶା ଦିଦି, ମତେ କେତେ ଦିନ ହେଲା କେନ୍ତା କେନ୍ତା ଲାଗୁଛେ, ଜର୍ ଆନୁଛେ ଯେ ଛାଡ଼ବାର୍ ନାଁ ହିଁ ନି ନେବାର୍, ଓଜନ ବି କମି ଯାଉଛେ, ଥକ୍ ଥକ୍ ବି ଲାଗୁଛେ, ଆର୍ ହାତ୍ ଗୋଡ଼ ଦେଖ ତ, ଇଟା କାଁ କାଁ ଦାଗ୍ ହେଇଗଲାନ। ମତେ ଇଟା କାଁ ବେମାର୍ ହେଲାନ ଯେ? ଏନ୍ଟା HIV virus ଦ୍ୱାରା ହେସି। ଇ ବୁଆ, HIV! ମତେ ତ ଡର୍ ଲାଗୁଛେ। ଦେଖ, ଡରବାର୍ ନାଇଁନ କି ଚିନ୍ତା କରବାର୍ ନାଇଁନ, ତମକୁ ଖାଲି କିଛିଟା କାମ୍ କରବାର୍ ଅଛେ। ପହେଲା ICTC ସେଣ୍ଟରକେ ଯାଇକରି ନିଜର HIV ପରୀକ୍ଷା କରାବାର୍ ଅଛେ। HIV ପରୀକ୍ଷା, ସେଟା କେନ୍ତା? ପରୀକ୍ଷା ବି ହେସି, କିଛି ବି ଡରବାର୍ ନାଇଁନ। ଯଦି ଏଡ୍ସ ପଜିଟିଭ ବାହାରି ଗଲା, ଛୁଆକେ କିଛି ନାଇଁ ହୁଏ ତ ଦିଦି? ଦେଖ, HIV positive ବାହାରଲେ ବି ତମକୁ କେ ଯାଇକରି ART, anti ରେଟ୍ରୋଭାଇରାଲ ଥେରାପି ଔଷଧ ନେବାର ଅଛେ, ଯାହା ଦ୍ୱାରା ଗୁଟେ ମା ଛୁଆକେ ନିଜର HIV ରୁ ସୁରକ୍ଷିତ ରଖି ପାରବେ।